ଭିତରକେ ପଶି ଗଲନ କଣ୍ଟା। ଚଟ୍ କରୁଛେ, ଏନିକେ ପଲା। ପଲା, ଏନିକେ ପଲା, ଏନିକେ ପଲା, ଲଟା ନିକେ ପଲା, ବାଲି ଯେ। କାଇ ସେ ପଣସ କହ ତ? ଅଧା କଟା ହେଇଛେ। ସଫା କରୁଛେ। ଯିମା, ଯିମା, ଚାଲ, ଚାଲ। ଇଜରା, ଏଟା ଟଗର। ଏ କାବୁ, ଚାଲ, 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 ଚାଲ। ଭିଡିଓ ବନଉଛୁ? ହଁ। ମାମୁଁ ଘର୍ ଯିବାର୍ ଲାଗି ଆଜି ପୁରା ରେଡି ହେଇ ସାରିଲୁନ। ବହୁତ ବେଲୁ ଏଖା ଆମର୍ ନିନି ବସିଛେ ରେଡି ହେଇକରି, ଆଉ ମୋର୍ ମା ବାପାକେ ଆମେ ଅଟକିଛୁ। ଆସଲେ ଏକା ସାଙ୍ଗେ ହିଁ ଯିମୁ, ଏନକେ ଆସଲେ ଏକା ସାଙ୍ଗେ ଯିମୁ। ଆଜି ଗଲା କାବୁ, ଦେଖୁଛେ ଆରୁ, ଆ, ଆ। ଆସି ଯା, ଆସି ଯା। ଯେନ୍ ଜାଗାରେ କି ମୋର୍ ସାନ୍ ଦିନ୍ ବିତିଛେ, ତାମାନେ ଆମର୍ ପଢ଼ାପୁଢ଼ି ମୁଇଁ କରୁଥିଲି ମାମୁଁ ଘର୍, ସେ ଜାଗାକେ ଏଇଟା ପହଞ୍ଚି ଗଲୁ। ଆକ୍ଚୁଆଲିରେ ମୁଇଁ ବୋଲି ନାଇଁ, ମୋର୍ ବଡ଼ମା ମାଉସୀର ପୁଅ ଝିଅମାନେ ଆସିକରି ମାମୁଁ ଘରେ ସମସ୍ତେ ରହୁଥିଲୁ ଆଉ ବହୁତ ମସ୍ତି କରୁଥିଲୁ, ମଜା କରୁଥିଲୁ ଏଇ ଜାଗାରେ ରହିକରି। ବର୍ତ୍ତମାନ ଏଇ ଜାଗାରେ ମୋର୍ ଦୁଇଟା ମାମୁଁ ରହୁଛନ୍। ଗୁଟେ ମାମୁଁ ଏଇଟା ଗାଁ ଭିତରେ ରହୁଛନ୍, ଆଉ ଗୁଟେ ମାମୁଁ ତାମାନେ ଆସ୍ଲା ବେଲେ ବାଟେ ବାଟେ ହିଁ ତାଙ୍କର୍ ଘର୍ ପଡ଼୍ସି, ତ 200-300 ମିଟର ଡିଷ୍ଟାନ୍ସରେ ସେ ସେନେ ରହେସନ୍। ବାକି ଯେନେ ରହେସନ୍ ସମସ୍ତେ ସେ ଜାଗାରେ ହିଁ ଗେଦରିଂ ହେଇକରି ଥିସୁଁ। ତ ଏଇଟା ସେ ମାମୁଁ ଘରକେ ଯାଉଥିଲୁ, ତ ଭାଇ ବସବାର୍ ଲାଗି ଗାଡ଼ିରେ କହୁଥିଲା, ତ ଆମେ ସମସ୍ତେ ଚାଲି ଚାଲି ଯିମୁ ବୋଲିକରି କହେଲୁ। ଆଉ ସେ ଆର ମାମୁଁ ଘରକେ ଏଇଟା ଆମେ ଯାଉଥିଲୁ ସମସ୍ତେ। ମାମୁଁ ଘରକେ ତ ଆସ୍ଲୁ, ବାକି ସେନେ ଆର୍ ଭିଡିଓ ଗୁଡ଼ା କରି ନାଇଁ ପାରିନୁ। ଆକ୍ଚୁଆଲି ଆସ୍ଲା ବେଲେ ମାମୁଁ ଘରେ ହିଁ ଫାର୍ଷ୍ଟ ଟାଇମ୍ ଆଗ ସେ ମାମୁଁ ଘରେ ହିଁ ଅଟକିଥିଲୁ, ବାକି ସେନେ ଷ୍ଟାର୍ଟିଂରେ ଭିଡିଓ ପୁରା ନାଇଁ କରିପାରିନୁ। ପରେ ଯେହେତୁ ଭିଡିଓଟା ଷ୍ଟାର୍ଟ କଲି, ଆଉ ତାପରେ ଏଇଟା ସନ୍ଧ୍ୟା ଟାଇମ୍ରେ ମୋର୍ ସାଙ୍ଗ ଘର୍ ଗୁଟେକେ ବୁଲି ଆସିଥିଲି, +2 ମେଟ୍। ତ ଏଇ ପାଖେ ହିଁ ସେ ବି ମ୍ୟାରେଜ୍ କରିଛେ ବୋଲେ ଏଇଟା ମୁଇଁ ସେନିକେ ଆସିଥିଲି। ଆଉ ବୁଲାବୁଲି କରି କରି ଗଲି। ସେ ଆକ୍ଚୁଆଲିରେ ଆଗରୁ ହିଁ ଫୋନ୍ କରିଥିଲା, ତୁଇ ଆସୁଛୁ, ଆସବୁ, ଆସବୁ ବୋଲି ହିଁ କହିଥିଲା। ତ ଏଇଟା ପଲେଇ ଆସଲି। ଆଉ ଆସଲା ବେଲେ ତାହାକେ ସେ ବାର ବାର ଫୋନ୍ କରୁଥିଲା ବୋଲେ ନାଇଁ ଆସବାର୍, ନାଇଁ ଆସବାର୍ ବୋଲୁଥିଲି। ଆକ୍ଚୁଆଲିରେ ଆସଲା ବେଲେ ଆଉ ତାହାକେ ପୁରା ସରପ୍ରାଇଜ୍ କରିଦେଲି। ଆଉ ତାପରେ ଇନୁ ବୁଲି ବୁଲା କରି ଗଲାକେ ବି ଭଲ୍ ଲାଗଲା, ତାହାକେ ଭେଟି କରି ଗଲାକେ ବି। ଆଉ ମୋର୍ ମାନେ ହାଇସ୍କୁଲ ଫ୍ରେଣ୍ଡ ମାନେ ବି ସମସ୍ତେ ଅଛନ୍, ଇ ପାଖାପାଖି ଅଛନ୍, ଇ ଗାଁରେ ବି ଅଛନ୍, ମୋର୍ ସାଙ୍ଗ ଯେନେ ମ୍ୟାରେଜ୍ କରିଛେ। ବାକି ସେମାନଙ୍କୁ କାହାକେ ଭେଟି ନାଇଁ ପାରି ଏକା। ଏ କାବୁ, ଚାଲ, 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 ଚାଲ। ଚାଲି, ଚାଲି, ଟିକେ ଚାଲି ଦେ। ମୋବାଇଲ ତ ଧରିଛୁ। ଏଟା ତାପରେ ସେ ମୋର୍ ଆଉ ଗୁଟେ ମାମୁଁ, ଯେନ୍ଟା କି ସାନ୍ ମାମୁଁ, ବାଟେ ବାଟେ ହିଁ ରହେସନ୍, ତାଙ୍କର୍ ଘରେ ବାହାରେ ହିଁ ସକାଳୁ ସକାଳୁ ଏଇଟା। ତାପରେ ଆମେ ବୁଲାବୁଲି କରୁଥିଲୁ, କେନେ ପଣସ୍ ଫଲିଛେ, ବେଲ୍ ଫଲିଛେ, ସବୁ ଯାକ ଦେଖା ଦେଖି କରୁଥିଲୁ। ପୁରା ଭର୍ତ୍ତି ଭର୍ତ୍ତି ହେଇକରି ହିଁ ସେ ପଣସ୍ ବି ଫଲିଛେ ଆଉ ବେଲ୍ ବି ଫଲିଛେ। ବୋଇଲେ ଏଇଟା ନିନିକେ ଦେଖଉଥିଲେ ଆଜ୍ଞା, ଦେଖ୍ ହେନ ଫଲିଛେ ପଣସ୍ ବୋଲିକରି, ଆଉ କିଛି କିଛି ଫୁଲ୍ ଗଛ୍ ବି। ତାପରେ ଆମେ ନେମୁ ବୋଲୁଥିଲୁ, ଆଉ ଏଇଟା ସବୁଆଡ଼େ ବୁଲାବୁଲି ହିଁ କରୁଥିଲୁ ଆଜ୍ଞା, ନିନି, ମୁଇଁ ତିନି ଜଣ ଯାକ। ଆଉ ମେଙ୍ଗୋ ବି ପୁରା ପାଖେ ପାଖେ ହିଁ ସବୁ ଯାକର ଫଲିଛେ, ପୁରା ଗୁଚ୍ଛା ଗୁଚ୍ଛା ହେଇକରି ମେଙ୍ଗୋ ମାନେ ବି ଫଲିଛେ ପୁରା ପାଖେ ପାଖେ। ତ ସବୁ ଯାକର ହିଁ ଦେଖୁଥିଲୁ, ଆଉ କାଁ କାଁ ଫୁଲ୍ ଗଛ୍ ଅଛେ ବୋଲିକରି ଆଜ୍ଞା ଦେଖୁଥିଲେ, ଆଉ ମୁଇଁ ଆଜ୍ଞାକେ କଢ଼େଇ କରିଥିଲି ବି ଏଟା ନେମା ଗଲା ବେଲେ ବୋଲିକରି, ଆଉ ସବୁ ଦେଖୁଥିଲୁ ଏଟା ବୁଲି ବୁଲି। ୟୁଜ୍ କର। ବାହାରୁଛେ। ସାଙ୍ଗେ ସାଙ୍ଗେ ବାହାରୁଛେ। ଏ କୂଅକେ ଏଇଟା କରିଦେଲେ। ଲେମ୍ବୁ ଗଛ୍ ଛୋଟିଆ ଛୋଟିଆ ଫଲିଛେ ଏନେ ସେ। ସେନେ ବହୁତ ବଡ଼ ବଡ଼ ହେଇଛେ। ଏନେ ବହୁତ ଲେମ୍ବୁ ଆଇଛେ ଏଠି। କେନେ? ଉପରେ ଅଛୁ? ଶୁଇକରି ଉଠେଛେ ବଲ୍। ଗୁଡ୍ ମର୍ଣ୍ଣିଂ ବଲ୍। Good night, good night. ଏ ତଲେ ଫଲିଛେ, ଦେଖି ଆସ। ଓଏ, ଏଟା ତଲେ ଫଲିଛେ। ତଲେ ପୁରା ହେଇଛେ। ପୁରା ମାଟିରେ ଲାଗି ଯାଇଛେ। ଆଉ 2-3 ଦିନର ଭିଡିଓକେ ଆକ୍ଚୁଆଲିରେ ମୁଇଁ ଗୁଟେ ଭିଡିଓରେ ହିଁ ଦେଇ ଦେଇଛେଁ, ଯେନ୍ତା କି ଆମେ ଶୁକ୍ରବାରରୁ ଯାଇକରି ସଣ୍ଡେରେ ଆମେ ଫେରିଛୁଁ। ସବୁ ଭିଡିଓକେ ଗୁଟେରେ ତ ନାଇଁ ଦେଇ, ବାକି ଇନେ ରହବାର୍ ଦିନ ତକ୍, ସଣ୍ଡେ ତକ୍ର ଭିଡିଓକେ ଗୁଟେରେ ହିଁ ଦେଇ ଦେଇଛେଁ। ତ ଏଇଟା ହଉଛେ ମାମୁଁ, ସାନ ମାମୁଁ ଘର ଘର୍, ଯେନ୍ଟା କି ମୁଇଁ ଷ୍ଟାର୍ଟିଂ ଭିଡିଓରେ ଦେଖେଇ ନାଇଁ ପାରି। ଫାର୍ଷ୍ଟ ଆସିକରି ଆମେ ଏନେ ଅଟକିଲୁ, ତାପରେ ଆଉ ଗୁଟେ ମାମୁଁ ଘରକେ ଗଲୁ। ତ ଇଟା ହଉଛେ ସେନର୍ ଭିଡିଓ, ସେ ସାନ ମାମୁଁ ଘରର୍ ଭିଡିଓ, ଯେନ୍ ଜାଗାରେ କି ଆମେ ଶୁଇଥିଲୁ। ଆଉ ଇଟା ସକାଲେ ଉଠିକରି ଭାଇ ଗାଡ଼ି ଗୁଡ଼ା ଧୋଉଥିଲା। ଆକ୍ଚୁଆଲିରେ ଆମର୍ ଯିବାର ଥିଲା, ଆଜି ସଣ୍ଡେ ଥିଲା, ତ ଯିବାର ଥିଲା, ତ ସେ ଗାଡ଼ି ଗୁଡ଼ା ବି ଧୋଉଥିଲା। ଆଉ ବାକି ଭିଡିଓଟା ଅପଲୋଡ଼ ହେଲା ବେଲେ ବହୁତ ଲେଟ୍ ବି ହେଇଯିବା। ମୁଇଁ ବହୁତ ଲେଟ୍ରେ ହିଁ ଭିଡିଓଟା ପବ୍ଲିକ୍ କରମି। ଏଡ଼ିଟ୍ ହେଇଥିଲେ ବି ଭିଡିଓଟା ବହୁତ ଲେଟ୍ରେ ହିଁ ପବ୍ଲିକ୍ କରମି। ଆସ୍ଲା ବେଲେ ବହୁତ ଲେଟ୍ ହିଁ ହେଇଯିବା ଭିଡିଓଟା ଆସୁ ଆସୁ। ତ ଏଇଟା ମାଇଁ ଧରିଥିଲେ, ସାନ ମାଇଁ ନିନିକେ, ଆଉ ତାହାକେ ଏଇଟା ରେଡ଼ି କରୁଥିଲେ ଆମର୍ ଯିବାର ଟାଇମ୍ରେ। ଗଲା ବେଲେ ଦେଖ ଯା। ଯିମା, ଯିମା, ଚାଲ, ଚାଲ। ଏ, ନାଇଁ, ନାଇଁ, ରଖିଥିବା। ଯିମା। ହଁ? ଗାଡ଼ି ନାଇଁ ପଲେ। ଆମକୁ ନାଇଁ ନେଲେ ନାଇଁ ପଲେ। ଏଟା ତାପରେ ଆମେ ବାହାରିଲୁ ସାନ ମାମୁଁ ଘରୁ, ଆଉ ତାପରେ ଆଉ ଗୁଟେ ଯେନ୍ ମାମୁଁ ରହୁଛନ୍ ଗାଁ ଭିତରେ 200-300 ମିଟର ଡିଷ୍ଟାନ୍ସରେ, ସେନିକେ ଯିମୁ ଆଉ ସେନେ ଟିକେ ରୁହା ରୁହି କରମୁ। ଆଉ ତାପରେ ଯିମୁ ବଡ଼ମା ଘର, କେସିଙ୍ଗାକେ ଯିମୁ। ପହଞ୍ଚିଲେ ଫୋନ୍ କରବ କେସିଙ୍ଗା। ଆଉ ଏଟା ତାପରେ ଯିମୁ ବୋଲିକରି କହି ଆଇଛୁଁ ଆଉ ଗୁଟେ ମାମୁଁ ଘରକେ, ଯେନ୍ ମାମୁଁ କି ଏଟା ଗାଁ ଭିତରେ ମେଲା କରି କରି ପଲେଇ ଆଇଲୁ। ଆସ୍ଲା ଭିଡିଓରେ ତ ଷ୍ଟାର୍ଟିଂରେ ମୁଇଁ କହିବିଥିଲି, ସେନିକେ ଏଇଟା ଆସୁଛୁଁ। ଆସିଗଲୁ ଯିବାର୍ ଲାଗି ବୋଲ। ଯାଇଥିଲେ ନିକି? ଇବା କେନ୍ କେନ୍ ଏଟା ପୂଜା କରିଛ? ବରଗଛ, ବରଗଛ। ହଁ। ନମସ୍କାର। ହଁ? ଏନ୍ତା ହେ? ହଁ। ଶୁଇ ପଡଲା ଏବେ। ଲେମ୍ବୁ ନି ତୁଲବାର କେଁ? ନି ତୁଲବା, ତୋର ମାମା ତ ମିଟିଂକେ ଗଲେ, ଟାଇମ୍ ନି ପାଇଲେ ସକାଲୁ ଉଠିଲେ। ହଁ, ହଁ। ଆଉ ଲେମ୍ବୁ ତୁଲି ଆସ। ମୁଙ୍ଗି ଗଲେ ସେ ତିନ୍ତିଲେ। ଚକୁଲି ବନାବାର୍ ଲାଗି ତାୱା ବସେଇଥିଲେ। ଜାରୁଛ। ହେନେ କାଁ କରବେ, ଘଷବେ? ହଁ? ନାଇଁ ପିନ୍ଧ, ନାଇଁ ପିନ୍ଧ। କାଇଁ ଯିବୁ? ପରେ ଯିମା। ହଁ? ହେନେ ଗୁଟେ ଲେମ୍ବୁ ଗଛ ଥିଲା ଯେ। କାଟିଦେଲେ ହେନଟା। ଗୁଲାପ ଫୁଲ କେନ୍ତା ବଢ଼ିଆ ଫୁଟିଛେ। ହଁ? ହ୍ୱାଇଟ୍ ମନ୍ଦାର। ଲେମ୍ବୁ, ରହିଥା, ମୁଇଁ ଜରିଟେ ଆନୁଛେ ଭିତରୁ। ମାଇଁ, ଜରିଟେ ଦିଅ। ଜରିଟେ ଦିଅ। ଲେମ୍ବୁ ଗଛେ ଏଇଟା ସମସ୍ତେ ଥରେକେ ମାଡ଼ି ବସିଛନ୍ ତୁଲବାର୍ ଲାଗି, ଆଉ ବହୁତଟେ ଲେମ୍ବୁ ବି ଫଲିଛେ। ଦିଅ। ଭିତରକେ ପଶିଗଲନ କଣ୍ଟା। ଚଟ୍ କରୁଛେ, ଏନିକେ ପଲା। ପଲା, ଏନିକେ ପଲା, ଏନିକେ ପଲା, ଲଟା ନିକେ ପଲା, ବାଲି ଯେଟା ଚଟ୍ କରୁଛେ। ଏଇଟା ଗୋଦାମ ଘର ବନେଇଛନ୍। ଏ, ଆଘ ଆମେ ହେ ଲାଟ୍ରିନ୍ ୟୁଜ୍ କରୁଥିଲୁ। ଆର୍ ଇନେ ବାଥରୁମ୍ ଥିଲା ସାଇଡ୍‌ରେ। ଏ ବା, କେତେ ଭିତରୁ ଅଛେ କେନ୍ତା? ଇଆଡୁ ସାନ୍ ଦିଶୁଛେ। ହଁ। ସବୁ ଡ୍ରେସିଂ ଟେବୁଲ ଗୁଦାମ କରି ବୋଲେ ବସ୍ତାଟା ପାଇଛି। ସେ ନି ଶୁଇଛେ, ହେଥିର୍ ଲାଗି। ହାଁ? ହାଁ? ଆର୍ ଥରେ ଆଇଲେ ଇନେ ଶୁଇମା। ଇନେ ଶୁଇମା, ଇନେ ରହମା। ନାଇଁ, ମୋ, ହଁ। ହଁ? ପାନି। ଏବେ, ହଁ। ହଁ? 10 ବାଜଲା। ଯିମୁ ନ ନିନି, ସଗୁନ। Bye bye. ଏ ଚାଲ୍ ପିହୁ। ଏନେ ଟିକେ ରହେଲୁ ଆଉ ତାପରେ ଏଟା ବାହାରି ପଡୁଛୁଁ ଆମେ ବଡ଼ମା ଘରକେ। ତ ଏଇ ଭିଡ଼ିଓକେ ମୁଇଁ ଏତ୍କିରେ ହିଁ ଏଣ୍ଡ କରୁଛେଁ। ଦେଖା ହେମା ଗୋଟେ ନେକ୍ସଟ ଭିଡ଼ିଓରେ, ସେତେବେଲେ ତକ୍ take care, bye bye all.